ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। Welcome back to the channel Ana Masti Sambalpuri ବ୍ଲଗିଂକେ। ଆଉ ଏଇଟା ଆପଣମାନେ ଦେଖିପାରୁଥିବେ, ମୁଇଁ ମୋର୍ ବାହାଘର ବେଲର୍ ଆଲବମ୍ ଫୁଲ୍ ଭିଡ଼ିଓ। ଚାଲୁନ୍, ଦେଖଉଛେଁ ମୁଇଁ ମୋର୍ ଆଲବମ୍। ଚ୍ୟାନେଲରେ ନୂଆ ଅଛନ୍, ପ୍ଲିଜ୍ ଜଲ୍ଦି ଜଲ୍ଦି ଯାଉନ୍। ଦେଖୁନ୍, ଆଲବମ୍ର ପହଲା ଅଛେ ଆମର ଏଇ ଫଟୋ ଅଛେ, ଦେଖୁନ୍। ଏନ୍ତା ଅଛେ। ତାପରେ ଏଇଟା ଆମର୍ ନାଁ ଲେଖା ହେଇଛେ, ଦେଖୁନ୍। ବାହାଘରର ମ୍ୟାରେଜ୍ ଡେଟ୍ ଲେଖା ହେଇଛେ, ଦେଖୁନ୍, 24/6/2016 ରେ ଆମର୍ ମ୍ୟାରେଜ୍ ହେଇଥିଲା, ଆଉ ଜୁନ୍ ମାସ୍ ଥିଲା ଏଇଟା। ତ ଚାଲୁନ୍ ଷ୍ଟାର୍ଟ କର୍ମା। ତ ଷ୍ଟାର୍ଟିଂରେ ଦେଖୁନ୍, ପହଲା ତ ଏଇ ଫଟୋ ଅଛେ ଗଣପତି ବାପ୍ପାର। ତ ବାହାଘରରେ ଆକ୍ଚୁଆଲିରେ ଗଣପତି ବାପ୍ପାର ଫଟୋ ଦିଆଯାଏ। ତାରପରେ ଦେଖୁନ୍, ଏଇଟା ଆମର୍ ଫଟୋ ଅଛେ। ଆଉ ଚାଲୁନ୍ ଆଗକେ ଦେଖମା। ଏଇଟା ଦେଖୁନ୍, ଦୁଇ ଆଡୁ ସେମ୍ ସେମ୍ ଯେନ୍ତା ଦେଖଲେ ବି। ତାପରେ ଆସିଗଲା ଆମର୍ ଏଇଟା ବାହାଘର ଆଘର ଦିନଟା, ଯେନ୍ଟା କି ହଲ୍ଦି ଯେନ୍ ରସମ କହୁଛନ୍, ମାଏଟ୍ ପକା ଚିରକା ଯେନ୍ଟା, ଏଇଟା ସେଇଟା ଆମର୍ଟା କରସନ୍। ତ ଦେଖୁନ୍ ଏଇଟା। ଆମର୍ ନା ବାହାଘର ଆଗର ଦିନ ଗୁଟେ ହଲ୍ଦି, ଯେନ୍ଟା କି ମାଏଟ୍ ପକା ଆଉ ଚିରକା ସେଇଟା ଗୁଟେ କରସନ୍, ସେଦିନ ବି ହଲ୍ଦି ମଖାସନ୍ ଆଉ ସରାଦି ଦିନ ବି ହଲ୍ଦି ମଖାସନ୍। ଦେଖୁନ୍, ଏଟା ହଲ୍ଦି ରସମଟା। ଏଇ ଜାଗାରେ ନା ଆମେ ଯେନୁ ଅଛୁଁ, ଏଟା ଏଇ କୁଆଁରମୁଣ୍ଡା ରାଉରକେଲାରେ ଗୁଟେ ଥର ହିଁ କରସନ୍। ଏଇଟା ଏଇ ମାଏଟ୍ ପକା, ଏଇଟା ମାନେ ନାଇଁ କରନ୍ ସେମାନେ। ହଲ୍ଦି ରସମଟା ଥରେ ହିଁ କରସନ୍। ଆମର୍ ଗାଁ ମାନକେ ଏଇଟା ଦୁଇ ଥର କରସନ୍। ତ ଦେଖୁନ୍, ଦୁଇ ନମ୍ବର ଥର ଯେତେବେଲେ ଏଇଟା ସେ ଗାଁର ଗୁଟେ ମଝି ନିକେ ଯାଏସନ୍ ଆଉ ଏଇଟା କରସନ୍। ଏଇଟା ସବୁ ଆଈ ମାନେ ଅଛନ୍। ତ ଦେଖୁନ୍, ଏଇଟା ଗୁଟେ ପିତଲଟେ ଧରିଛନ୍ ଆଉ ଏଇଟା ମୁଡ଼େ ସାତ ଥର ଠଟାସନ୍ ଆଉ ଏନ୍ତା ଅଛେ ତାର୍ ରସମ। ତାପରେ ଏଇଟା ନାନୀ ମାନଙ୍କୁ ହଲ୍ଦି ମଖଉଛନ୍ ଏଇଟା, ଦେଖୁନ୍। ତାପରେ ଏଇଟା ନେକ୍ସଟ ଡେ। ତାପରେ ସରାଦି ଦିନ ଏଇଟା ଦେଖୁନ୍। ଦେଖୁନ୍, ପିନ୍ଧାନିର ଲାଗି ଘରେ ଏଇଟା ଲଡୁ ବନଉଛନ୍, ମୁଗିଆ ବୁନ୍ଦିଆ ଲଡୁ ଏଇଟା ମାନେ। ଆଉ ଏଇଟା ଆମର୍ କାକା ମାମାର ଫଟୋ, ଯେନ୍ଟା କି ତାଙ୍କର ମା ହେ, ସେ ଆଉ ଏ ଦୁନିଆରେ ନାହିଁ। ତ ତାଙ୍କର ଫଟୋ ଏଇଟା ଇନୁ ବେଦି ବନା ହେଇଛେ ନା ସରାଦି କରବାର୍ ଲାଗି, ଏଠାନେ ଏଇଟା ଫଟୋ ରଖୁଛନ୍ ଦେଖୁନ୍। ତାପରେ ଏଇଟା ଦେଖୁନ୍, ଫ୍ୟାମିଲି ଫଟୋଟେ ନେଇ ଯାଇଛନ୍ ହଲ୍ଦି ମାଖିକିନା। ଏଇଟା ନା ଦେବତା ଦେଖୁନ୍, ଯେନ୍ଟା କି ଘରେ କରସନ୍। କାକା ଆଉ କାକି ଆମର୍ କରିଛନ୍। ଏଇଟା ଭଞ୍ଜା ଖୁରି ପିଟି ପିଟି ଯାଏସନ୍ ତାକର୍ ପଛେ ପଛେ। ତାପରେ ଏଇଟା ଆସୁଛନ୍ ଦେଖୁନ୍, ଏଇଟା ଘରକେ ଆସଲା ପରେ ଫୁଲ୍ ଚନ୍ଦନ ମଖେଇକି, ଗୋଡ଼ ଧୋଇକି ଘରକେ ଧୋତି ଟନା ହେଇଥିସି ଆଉ ଢୁକାସନ୍। ତାପରେ ଇଆଡ଼େ ପାଏନ୍ ପଲଟେଇ ଯିବାର ଲାଗି ବଜା ମାନେ ବଜା ଗଜା ରେଡି ଦେଖୁନ୍। ଏଇଟା ସରାଦି ଦିନ ଯେନ୍ ହଲ୍ଦି ମଖାସନ୍ କନସିସନ୍, ସେଇଟା ଏଇଟା। ଦେଖୁନ୍, ଏଟା ଆନଲେନ ଦେଖୁନ୍, ଇଆଡ଼େ କାକି ନୁ ବସେଇକିନା ବେଦିନୁ। ତାପରେ ଇଆଡ଼େ ମାମା ମାନେ ଏଇଟା ଅଛନ୍, ଆମର୍ ବୋହୂ ମାନେ କରସନ୍, ତ ଆମର୍ ନାଇନ ତ ମାମା ମାନେ ହିଁ କରସନ୍। ଏଇଟା ସବୁ ମାମା ମାନେ ଏଇଟା ହଲ୍ଦି ମଖଉଛନ୍, ତାପରେ ଗୁଧଉଛନ୍ ବି। ତାପରେ ଏଇଟା ଗୁଧଉଛନ୍ ବି ମାମା ମାନେ। ତାରପରେ ଇଆଡ଼େ ଦେଖୁନ୍, ହଲ୍ଦି ମଖେଇକିରି ଗୁଧାବାର୍ ବି ଷ୍ଟାର୍ଟ କରିଦେଲେନ। ତାରପରେ ନା ଏଇଟା ସରାଦି ବସଲେ ନା, ତାପରେ କାକେର୍ ମୂଲ୍ ବାନ୍ଧସନ୍ ଆମର୍ଟା। ତ ଏଇଟା ମା ବାପା ବାନ୍ଧୁଛନ୍, ତାପରେ ଏଇଟା ମାଇଁ ମାମୁଟେ, ଏଇଟା ଗୁଟେ ମାମୁଟେ, ଏନ୍ତା ଯେନ୍ ମାନେ ଥିସନ୍ ନା ବହୁତ ଲୋକ୍ ଏନ୍ତା ବାନ୍ଧସନ୍। ତାପରେ ଗୁଟେ ଏ ଜାଗାରେ ଦେଖୁନ୍, ଆମର୍ ଫଟୋଟେ ଦିଆ ହେଇଛେ। ତାପରେ ଏଇଟା ଦେଖୁନ୍, ସରାଦି ବସୁଛନ୍, ଆସିକିରି ବସଲେନ। ଏଇଟା ମାନେ ବାମନ ଏଇଟାକୁ ପଏତା କାଣା କାଣା ପିନ୍ଧଉଛେ। ଏଇଟା ମାମୁଁ ଘରର ଧୋତି କରିଆ ପିନ୍ଧିକି ଏଇଟା କରସନ୍। ତାପରେ ଏ ଜାଗାରେ ପିନ୍ଧାନିର ଲାଗି, ଆମର୍ ପିନ୍ଧାନି ଆଗରୁ ନାଇଁ ହେଇଥାଇ, ତ ସେଦିନ ପିନ୍ଧାନିର ଲାଗି ମାନେ ଏଇଟା ବାହାରି ଗଲେନ ଦେଖୁନ୍, ଏସବୁ ଧରିକି ମାନେ ସମସ୍ତେ। ଆଉ ତାପରେ ପହଞ୍ଚି ଗଲେ ଆମର୍ ଘରର ବାଟକେ। ଏଇଟା ଦେଖୁନ୍, ଦେଖୁନ୍ ଘରର ବାଟକେ। ତାପରେ ଏମାନେ ନା ଦେଖୁନ୍, ଏଇଟା ଆମର୍ ଗାଁକେ ପହଞ୍ଚି ଯାଇଥିଲେ ମାନେ। ତ ଆମର୍ ସିଆଡ଼େ ଯେନ୍ ମତେ ହଲ୍ଦି ମଖଉଥିଲେ, ସେଇଟା ବି ଗୁଟେ କ୍ଲିପ୍ ଆନି ଯାଇଛନ୍, ଏଇଟା ଦେଖୁନ୍। ତ ମୁଇଁ ଶାଢ଼ୀ ନାଇଁ ପିନ୍ଧି ଏଇ ଜାଗାରେ, ଡ୍ରେସ୍ ହିଁ ପିନ୍ଧିଥିଲି। ଏଟା ଯେନ୍ ଦିନଟା ସେଦିନ ପିନ୍ଧାନି କଲେ ନା ବହୁତ ହରବରେ ହରବରେ କରସନ୍। ମତେ ତ ଏନୁ ଶାଢ଼ୀ ପିନ୍ଧବାର୍କେ ମୁଇଁ ଯାଉଥିଲି, ହେଲେ ପିନ୍ଧି ନାଇଥିଲି ଏଇ ଜାଗାରେ। ଆଉ ଏଇଟା ପିନ୍ଧିଥିଲି, ତ ଏଇଟା ପିନ୍ଧିକି ବସେଇଦେଲେ ଦେଖୁନ୍, ଆଉ ହଲ୍ଦି ମଖେଇଦେଲେ। ଏଇଟା ଆମର୍ ଟାଇମ୍ରେ ପହଞ୍ଚି ଯାଇଛନ୍ ନା, ହଲ୍ଦି ହୁଲା ମଖାଲା ଟାଇମ୍ରେ, ତ ଏମାନେ ନେଇଯାଇଛନ୍ କ୍ଲିପ୍ ଦେଖୁନ୍ ଏଇଟା। ତାପରେ ଏମାନେ ପିନ୍ଧାନିରେ ମତେ ଏସବୁ ପିନ୍ଧେଇଥିଲେ ଦେଖୁନ୍। ଏଇ ନେକଲେସ୍, ଚୁଡ଼ି, ଇୟରିଙ୍ଗସ୍, ପାଞ୍ଜଲ ଆଉ ଏ ପାଟ ଶାଢ଼ୀ ଏଇଟା ମାନେ ପିନ୍ଧେଇଥିଲେ। ତାପରେ ଏଇଟା କିଛି କିଛି ରସମ କରୁଛନ୍ ବାପା ଆଉ କାକା, ଦେଖୁନ୍ ଏଇଟା ମାନେ। ତାରପରେ ଏ ଜାଗାରେ ଗୋଧେଇକିରି ମତେ ଆନି ଆସିଥିଲେ ନ ପିନ୍ଧାନିର ଲାଗି। ଏଇଟା ଦେଖୁନ୍, ଏଇଟା ପିନ୍ଧାନିର କାଣା କାଣା ରସମ ଏଇଟା କରୁଛନ୍, ମୁଇଁ ବି ଭଲସେ ଠିକ୍ ସେ ନାଇଁ କହିପାରେ। ଦେଖୁନ୍ ଏଇଟା। ତାରପରେ ସେନୁଟା ସରିଗଲା। ତାରପରେ ଏମାନେ ଦେଖୁନ୍, ଏମାନେ ବରାତ୍ ଯିବାର୍ ଲାଗି ରେଡି ହଉଛନ୍। ଏଇଟା ଇଆଡ଼େ ଦେଖୁନ୍, ବରପିଲାକେ ସଜବାଜ କରୁଛନ୍ ଏମାନେ। ତ ଏମାନେ ବରାତ୍ ଯିବାର୍ ଲାଗି ଇଆଡ଼େ ରେଡି ହେଇଗଲେନ। ତ ଦେଖୁନ୍, ଏଇଟା ଆମର୍ ଦେବତା ନ ଯେନ୍ ଦେବତା କରିଛୁଁ, ସେଠାନେ ଏଇଟା ମା ମାନେ ଦେଖୁନ୍ ଗୁରସ୍ ଆଉ ଲିଆ ଖୁଆସନ୍, ଏଇଟା ଖୁଉଛନ୍। ତାପରେ ଏଇଟା ବାହାରକେ ବାହାର କରେଇକିନା ଗାଲ୍ ସେଁକବେ। ଏଇଟା ଆମର୍ କାକି ଆନୁଛନ୍ ଦେଖୁନ୍। ଏଇଟା ମହାରାଜା ଭଲିଆ ଆମର୍ ବସିଛନ୍ ହିରୋ ବରପିଲା। ଆଉ ଇଆଡ଼େ ଦେଖୁନ୍, ଏଇଟା ଗାଲ୍ ସେଁକସନ୍ ଏନ୍ତା। ଏଇଟା ବହୁତ କିଛି ରସମ ଅଛେ ଗାଲ୍ ସେଁକାରେ। କେତେ ପାନ୍ ଖୁଆସନ୍, ଟିକା ମଖାସନ୍, ଗୋଡ଼ ଧୁଇସନ୍, ଗାଲ୍ ସେଁକସନ୍। ଏଇଟା ଗୁଟେ ମଜା ରସମଟେ ଦେଖୁନ୍। ମା ମାନେ କୁଲେ ବସେଇକି ମୁହଁ କରିଆ ଖାପିକି ଏଇଟା ଗୁଟେ ପଚରାସନ୍, "କାହିଁ ଯାଉଛୁ ରେ ବାବୁ?" ବୋଲି। ତ ଏଇଟା କରୁଛନ୍ ଦେଖୁନ୍। ତାରପରେ ଆସିଗଲା ବରାତି ଡାନ୍ସ। ଏଟା ମନ୍ଦିର୍ ଅଛେ ନା ଆମର୍, ତ ସେ ଜାଗାକେ ଯାଇଛନ୍। ଓହୋ, ଏତେ ଡାନ୍ସ କରିଛନ୍ ଯେ କାଣା କହେମି। ଯେ ନାଇଁ ଚାହିଁଲେ ବି ତାହାକୁ ନଚେଇ। ତାରପରେ ଏଇଟା ଦେଖୁନ୍, ବର୍ ବରବାର୍ ଲାଗି ୱେଲକମ୍ କରୁଛନ୍। ଆମର୍ ଘରର୍ ଲୁକେ ଆସିକି ଠିଆ ବର୍ ପିଲାକେ ନେବାର୍ ଲାଗି। ଆଉ ଆମେ କହେସୁଁ ଏଇଟା ବର୍ ବରି ଯାଉଛନ୍, ତ ଏଇଟା କରବାର୍ ଲାଗି ଏଇଟା ଦେଖୁନ୍ ଗଡୁ କେତେ ସାମାନ ଧରିଥିସନ୍ ଆଉ ଏଇଟା କରସନ୍। ପହଲା ତ ଗୋଡ଼ ଧୁଇବେ, ତାପରେ ଦେଖୁନ୍ ଘଡ଼ି, ମୁଦି, ଚେନ୍, ଯେ ଯାହା ଦେବାର୍ କଥା ଇନୁ ଦେସନ୍। ତାପରେ ପଲେଇ ଆସଲା ଆମର୍ ସେନର୍ ଗାଲ୍ ସେଙ୍କା, ଏଇଟା ଦେଖୁନ୍। ଘରକେ ଏଇଟା ନେସନ୍। ଏଇଟା ଦେଖୁନ୍, ଚାଉଲ୍ ଝିଣ୍ଟା ଝୁଣ୍ଟି ରସମ୍। ଏଇଟା ଚାଉଲ୍ ଝିଣ୍ଟୁଥିସନ୍। ସିଆଡ଼େ ଦେଖୁନ୍, କରିଆ ଗୁଟେ କି ଧୁତି ଗୁଟେ ଖାପି ଦିସନ୍, ସେ ରସମ୍ଟା କରୁଥିସନ୍ ଏଇଟା। ତାରପରେ ଇମୋସନାଲ ସିନ୍ ପଲେଇ ଆସବା ଏଇ ଜାଗାରେ, ହାତ୍ ଧରାଲାଟା ଏଇଟା ଦେଖୁନ୍। ଫାଇନାଲି ହାତ୍ ଗଣ୍ଠିଟା ପକେଇ ନେଇଛନ୍ ଦେଖୁନ୍। ତାପରେ ନା ଏଟା ପାଏନ୍ ଦେସନ୍ ମା ବାପା ମାନେ। ଏଟା ସମସ୍ତେ ତାପରେ ମାମୁଁ, ମାଇଁ, କାକା, ଝିଅ ଯେତେ ବି ଥିସନ୍ ସମସ୍ତେ ଏ ଗଣ୍ଠି। ତାପରେ ଏଟା ହାତ୍ ଗଣ୍ଠି ଖୁଲ୍ଲାଟା ଏଟା ନାନାର ପୁଅ ଏ। ସେଇଟା ଏଇଟା ଦେଖୁନ୍। ତାପରେ ଲିଆ ପକା, ଏଇଟା ଗୁଟେ ରସମଟେ ସିଲ୍ ପୋ ଉପରେ, ସିଲ୍‌ଟା ତାମାନେ ଇନୁ ଲାଗ୍ସି ଦେଖୁନ୍। ଏଇଟା ଚାଉଲ୍ ଚୁଲା ଥୋଇକି ଗୁଡ଼େ ଏଇଟା କାଣା କରସନ୍। ତାପରେ ଏଇଟା ବାପା ମାନେ ତାକର୍ କିଛି ରସମ୍, ଏଇଟା ସମଧି ଭେଟ୍ ବୋଲି ଯେନ୍ କରସନ୍। ତାପରେ ଏଟା ସିନ୍ଦୁର ମଖାବାରଟା ଦେଖୁନ୍। ଜାଗାରେ ଏଟା ସିନ୍ଦୁର ମଖାଲାଟା। ସିନ୍ଦୁର ମଖାଲା ପରେ ଏ ଜାଗାରେ ଅଛେ ଫୁଲମାଲ ପିନ୍ଧାଲାଟା। ଫୁଲମାଲଟା ଟିକେ ଆମର୍ ଛୋଟ୍ ହେଇଯାଉଥିଲା, ଯେନ୍ଟା କି ସିରକିଟି ହେଲା ଭଲିଆ ବାକେ। ତାରପରେ ଇଆଡ଼େ ଲିଆ ପକାସନ୍ ଯେନ୍, ଲିଆ ପକାଲାଟା ଏଟା ଅଛେ। ତାପରେ ନା ଏଟା ଗୁଟେ ଦେଖୁନ୍, କାଣା ଶିଲ୍ପରେ ଚାଉଲ୍, ଫୁଲ୍ କାଣା କାଣା ଦିଆ ହେଇଛେ, ସେଟା ଆଙ୍ଗ୍‌ଠି ଗୁଟେ ମାନେ ଏଟା ଗୁଟେ ଗୁଟେ କରି ମେଟା ତେଲ୍ ଯାଏସନ୍, ଏନ୍ତା କିଛି କରସନ୍ ବୋଧେ। ତାପରେ ଏଟା ସମଧି ଭେଟ୍, ତାପରେ ଇନୁ ଆମକୁ ଖେଲଉଛନ୍, ଜୁଆ ଖେଲଉଛନ୍ କହେସନ୍ ନା, ହଁ, ଜୁଆ ଖେଲଉଛନ୍। ଏଟା ଦେଖୁନ୍। ଏ କଉଡ଼ ଧରିକିନା ଚିନି ଆଙ୍ଗ୍‌ଠିରେ ଏଟା ଖୁଲବାର୍ ଲାଗି କହେସନ୍, କେନୁ ନାଇଁ ଖୁଲି ପାରନ୍ କି ହେନ୍ତା ତ ଏଟା କରୁଛୁ। ତାରପରେ ଏ ସବୁ ସରିଲା ପରେ ଆମେ ଦେବତା ନିକେ ଏଟା ମୁଡ଼ିଆ ମାରି ଯାଉଛୁଁ। ହାଲତ ଦେଖୁନ୍ କେନ୍ତା ଦିଶୁଛେ, କନ୍ଦା ବୋବା ଟିକେ। ତାରପରେ ପଲେଇ ଆସବା ଏଇ ଜାଗାରୁ ବିଦାଇ କା ଟାଇମ୍। ତ ଇନୁ ବି ଟିକେ ଇମୋସନାଲର ସିନ୍‌ଟେ ଅଛେ। ଏଟା ବାଟ୍ ଛେକୁଛନ୍ ଦେଖୁନ୍, ଦେବତା ନିକେ ଆମର୍ ନା ମୁଡ଼ିଆ ମରେଇ ନେଲେ ସେନୁ ବାଟ୍ ଛେକସନ୍ ଶାଲୀ ମାନେ। ପଇସା ଦେଲେ ଯାଇ ଛାଡ଼ସନ୍, ଏଇଟା ସେଇଟା କରୁଛନ୍। ତାରପରେ ଏଇଟା ପଲେଇ ଆସଲା, ଦେଖୁନ୍ ଭାସାନ୍ ଗଲା ବେଲର୍ ସିନ୍। ସେ କ୍ୟାମେରା ବାଲା ବି କେନୁ ଥିଲା ଯେ ଏଇଟା ଉଠେଇ ନେଇଛି ଯେ। କାନ୍ଦଲାଟା ଏନ୍ତା ଲାଗୁଥୁସି ଯେ କାଣା କହେମି ବ। ଏଇଟା ଦେଖୁନ୍, କାନ୍ଦଲା ସିନ୍ ବି ଉଠେଇ ନେଇଛି। ଏଇଟା ଦେଖଲେ ତ ମତେ, ଭିଡିଓ ଦେଖଲେ ତ କନ୍ଦା ଲାଗ୍ସି। ଏଇଟା ଫେର୍ ଥରେ ମନେ ପଡ଼ି ଯାଏସି ସବୁ କିଛି। କନ୍ୟା ବିଦାୟ ଦେଖୁନ୍। ତାପରେ ଦେଖୁନ୍, ଏଇଟା ଆମେ ପଲେଇ ଆସିଛୁଁ, ବର୍ଷା ଜୋର୍ ଜାର୍ ହେଇଛେ ଆର୍ କାଦୁଅ ଦେଖୁନ୍। ମୋର୍ ତ ପାଟ୍‌ଟା ବି ଇନୁ ଜାଗାରେ ଖରାପ୍ ହେଇଯାଇଥିସି। ତ ଦେଖୁନ୍, ଇ ତଲେ ପାଏନ୍ ଅଛେ କେନ୍ତା ଦେଖୁନ୍। ଏଇଟା ଆଗ ଶୁଖବାର୍ ଆନିକି ଗରିଆ। ଦେଖୁନ୍, ଏଇଟା ଗୋଡ଼ ଗୁଡ଼ା ଧୋଇକି କେନ୍ତା ହେଇଛେ ଦେଖୁନ୍, କାଦୁଅ ପୁରା ତଲ୍। ମୋର୍ ପାଟ୍‌ଟା ତ ଇନୁ ଖରାପ୍ ହେଇଯାଏସି କାଦୁକେ। ମୁଇଁ ଯେତେବେଲେ ଗାଡ଼ିରୁ ଉତିରସି କି ନା ଏଇ ଜାଗାରୁ, ତଲେ ଦେଖୁନ୍ କେନ୍ତା କାଦୁଅ ଅଛେ। ତ ମୋର୍ ଗୋଡ଼ ବି ପୁରା, ମୋର୍ ପାଟ୍ ବି କାଦୁଅ ହେଇଯାଏସି, ମାଡ଼ି ନେସି ତଲରେ। ଆଉ ଏଇଟା ଦେଖୁନ୍, ତାପରେ ଏଇଟା ଦେଖୁନ୍, ବାଟ୍ ଛେକୁଛନ୍ ଆମକୁ, ପଇସା ଦିଅ ଛାଡ଼ିଦେମୁ, ନାହେଲେ ନାଇଁ କହୁଛନ୍। ନଣନ୍ଦ ପୋଟଲି ଯେନ୍ଟା କି ଏଟା ମାଗୁଛନ୍। ତାପରେ ଆସିଯିବା ବନ୍ଦାପନାର ଟାଇମ୍। ଏଇଟା ବନ୍ଦାପନା କରସନ୍ ଆମର୍, କେତେ ଲୋକର୍ ନାଇଁ କରନ୍ ଏଇଟା, କେତେ ଲୋକର୍ କରସନ୍, ଆମର୍ ଏଇଟା ହୁଏ। ତ ଏଇଟା ଦେଖୁନ୍, ବନ୍ଦାପନାରେ ଏଇଟା ଟୁକେଲକେ ବୁଆସନ୍‌କେ ଦେବେ ପିଲା ଘରର୍ ଲୁକେ ଏଇଟା ଶାଢ଼ୀ କପଡ଼ା ଲତା, ଆଉ ପିଲାକେ ଦେବେ ଭାସନ୍, ସେ ଟୁକେଲ ଘରୁ ଆସିଥିସି ସେଟା। ଏଇଟା ମାନେ ଦେଖୁନ୍ ହଉଛେ। ଏଇ ଛୁଆମାନକୁ ନା ସାତଟା ଭଞ୍ଜା ଭାଞ୍ଜିକୁ ଫେର୍ ଗୋଡ଼ ଧୋଇକିନା ପଇସା ଆଉ ଲଡୁ କିଛି କିଛି ଖାଇବାର୍‌କେ ଦେସନ୍, ପୂଜାରେ ଯାହା ଭୋଗ ଲାଗିଥିସି। ଦେଖ, ଏଇଟା ସବୁ ଇନୁ ହଉଛେ। ତାରପରେ ଯିମା ରିସେପସନ୍ ପାର୍ଟିକେ। ଦେଖୁନ୍, ଆମର୍ କେତେଟା କ୍ଲିପ୍ ଅଛେ ଫଟୋ, କେନ୍ତା କେନ୍ତା ଉଠିଛେ ଯେ ବତାବେ। ତାରପରେ ଆମେ ପଲେଇ ଆସଲୁ ରିସେପସନ୍ ପାର୍ଟି। ଦେଖୁନ୍ ଏଇଟା। ତାରପରେ ଏଇଟା କାର୍ଡ, ଗିଫ୍ଟ ଧରାତେଲ୍ ଯିବେ ଆଉ ଫଟୋ ମାନେ ହେତେଲ୍ ଯିବେ ଏଇ ଜାଗାରେ, ଆଉ କିଛି ନାଇଁ ନ। ଏନୁ ଖାଲି ଫଟୋ ହେବ। ଧର ଉସ୍ତା ନାଇଁ। ତାପରେ ଏଇଟା ଭୋଜି ଜାଗାରେ ଦେଖୁନ୍ ପଲେଇ ଆସଲା ଭୋଜି। ଫଟୋ ହେ ହେ, ଫଟୋ ହେ ହେ, ଏଇ ଜାଗାରେ ଉସ୍ତା ନାଇଁ। ଉଠୁଥିବୁ ଆର୍ ବସୁଥିବୁ, ଉଠୁଥିବୁ ଆର୍ ବସୁଥିବୁ। ଉସ୍ତାର ନାଇଁ ସତେ ଏଇ ଜାଗାରେ ଦେଖ। ଝାଲେ ଘମ ଘମ ହେଇଯାଉଥିବୁ ଯେତେ ଫ୍ୟାନ୍ କୁଲର ଚଲୁଥିଲେ ବି। ତାପରେ ଭୋଜି ଖାଇଲା ଲୋକର ତ ଆର୍ ବାହାରି ପଡୁଥିବା ଭୋକେ ସୁସେ ଇନୁ। ଓହୋ ହୋ, ନାଇଁ। ତାରପରେ ଦେଖୁନ୍, ଏଇଟା ଆମର୍ ଆଡ଼ର ଲୋକେ କାଣା କି ସାମାନ ଆନି ଦେସନ୍ ନା, ଭାସନ୍ ଆନି ଛାଡ଼ସନ୍। ତ ଏଇଟା ସାମାନ ଆନିକି ଉତରଉଛନ୍। ତାପରେ ଆସିକି ଦେଖୁନ୍, ଆମେ ଷ୍ଟେଜ୍ ନୁ ଥିଲା ବେଲେ ଏଇଟା ସମସ୍ତେ ଦେଖୁଛନ୍ ଆମକୁ। ଆଉ ଏଇଟା ଫଟୋ ମାନେ ହଉଛୁଁ ଆଉ କାଣା, ରିସେପସନରେ ଆଉ କାଣା, ଖାଲି ଫଟୋ ହ। ଉଠୁଥ, ବସୁଥ, ସେ ଆଲା ଟିକେ ଧରାବା, ସେ ଆଲା ଟିକେ ଏଇଟା କରବା, ଏଇଟା ଖାଲି ଚାଲିଥିସି ନ, ଅଲଗା କିଛି ନାଇଁ ରିସେପସନଟା। ତାରପରେ ଏଇଟା ନା କନ୍ୟା ସମର୍ପଣ ଯେନ୍ କରସନ୍, ସେତେବେଲେ ଏଇଟା ଜାତିର୍ ଘରକେ କାକାକେ ଗୋଡ଼ ଗୁଡ଼ା ଧୁଇସନ୍, ସମଧି ଭେଟ୍ କାଣା କାଣା ଇନ ବି ହେସନ୍ ଏଇଟା ମାନେ। ତ ଏଇଟା ସେଇଟା କରୁଥିଲେ ଦେଖୁନ୍। ତାପରେ ଏଇଟା 2 ଦିନ ପରେ ଫ୍ୟାମିଲି ଫଟୋ ମାନେ ଯେନ୍ଟା କି ଏଇଟା ଆମେ ଦେଖୁନ୍, ବାହାଘର ବେଲେ ହେତେ ହେଇ ନାଇଁ ପାରନ୍, ଫୁରସତ୍ ନାଇଁ ଥାଏ। ତ ପରେ ଏଇଟା 2 ଦିନ ପରେ କ୍ୟାମେରାମ୍ୟାନ୍‌କେ ଡାକିକି ଭିଡିଓ ଆଉ ଫଟୋ ସୁଟ୍ ଏଇଟା ଯାହା ବି କରବାର କଥା କରାହେଇଛେ। ଦେଖୁନ୍, ସବୁ ଫ୍ୟାମିଲି ଫଟୋ ମାନେ ଆମର। ଏଇଟା ଗୁଟେ ହ୍ୟାପି ମୋମେଣ୍ଟ ଏ, ଯେନ୍ଟା କି ବିହା ବୁହି ସରବା ଆଉ ଫେରି ଫଟୋ ଫୁଟା ହେବୁ। ଦେଖୁନ୍, କ୍ୟାମେରାମ୍ୟାନ୍ ବି ଫଟୋ ହଉଛେ ସାଙ୍ଗେ। ହଁ, ଥିବାର କଥା, ସେ ବି ତ ଆମର ଫଟୋ କରିଥିଲା ବୋଲି ଆମେ ବି ଜାନମୁ ପରେ ବି। ସରିଗଲା ଆମର ଫଟୋ। ତ କେନ୍ତା ଲାଗଲା ଆପଣମାନଙ୍କୁ ମୋର ଫଟୋ, ଆମର ବିହା ଆଲବମ୍? ତ କାହା କାହାକେ ଭଲ୍ ଲାଗଲା, କାହା କାହାକେ ଭଲ୍ ନାଇଁ ଗଲେ ଲାଗିଥାଇପାରେ, କମେଣ୍ଟ କରିକିରି ବତାବେ। ଆଉ ଯଦି ଆପଣମାନଙ୍କୁ ଆମ ବ୍ଲଗ୍‌ଟା ବି ଯଦି ଭଲ୍ ଲାଗୁଛେ, ପ୍ଲିଜ୍ ଲାଇକ୍, ସେୟାର ଆଉ କମେଣ୍ଟ କରବାର୍‌କେ ବିଲକୁଲ ବି ନାଇଁ ଭୁଲବେ। ଯଦି କିଏ ନୂଆ ଅଛନ୍ ଆଉ ସବସ୍କ୍ରାଇବ୍ ନାଇଁ କରିକି ଦେଖୁଛନ୍, ସବସ୍କ୍ରାଇବ୍ ବି କରିଦେବେ ଆଉ ପାଖେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିକି ଅଲ୍‌କେ ସିଲେକ୍ଟ କରିବେ, ଯେନ୍ଥିରେ କି ମୋର୍ ସବୁ ଭିଡିଓର ନୋଟିଫିକେସନ୍ ଆପଣମାନଙ୍କୁ ମିଲିଯିବା।